ନମସ୍କାର ଦର୍ଶକ ବନ୍ଧୁ, ସମସ୍ତଙ୍କୁ ଶୁଭ ସକାଳ। ଆଜି ଆମ ପାଟନାଗଡ଼ ପାଖେ ପ୍ରୋଗ୍ରାମ କରିଥିନୁ, ଆମର କଦଲି ଗାଁରେ ଆମର ଭଉଣୀମାନଙ୍କର ଭାଇଜିଉତା ଉପଲକ୍ଷେ ଆସିଥିନୁ। ଆଉ ପ୍ରୋଗ୍ରାମ ବହୁତ ସକାଳ ପୁଆ ତକ ଆମର ଭଉଣୀମାନେ ଦେଖିଲେ। ଆଉ ଆଜି ଆମେ ଯିମା ଟିଟଲାଗଡ଼ ପାଖେ ଦେସିଲ ନୂଆପଡ଼ା। ତ ସମସ୍ତେ ଯେତେ ବି ମା ବେଞ୍ଜାରେନ ଦଣ୍ଡ ନୃତ୍ୟର କଳାକାରମାନଙ୍କୁ ଭଲ ପାଏସନ୍, ସମସ୍ତେ ଦେଖବାର୍ ଲାଗି ଆସବେ ଆଉ ପ୍ରୋଗ୍ରାମର ଉପଭୋଗ କରବେ, ନାଇଁ ଭୁଲବେ ସମସ୍ତେ। ଆଉ ଆମର ଭଉଣୀମାନେ ସମସ୍ତେ ଅଛନ୍। ପ୍ରୋଗ୍ରାମ କେନ୍ତା ଲାଗଲା? ସକାଳ ତକ ଭଲ ଲାଗଲା। ତ ଆଜି ପ୍ରୋଗ୍ରାମ ପୁରା ବେହତର, ଦମଦାର ହେଇଛେ। ଆଉ ସମସ୍ତେ ଆସବେ ଟିଟଲାଗଡ଼ ପାଖେ ଦେସିଲ ନୂଆପଡ଼ା ଆଉ ପ୍ରୋଗ୍ରାମର ଉପଭୋଗ କରବେ। ସମସ୍ତଙ୍କୁ ଫେର୍ ଥରେ ନମସ୍କାର ଆଉ ଶୁଭ ବିଦାୟ।